ସବକେ ନମସ୍କାର। ପୂଜାସ୍ ମାହି ଏଣ୍ଡ ମୁନ୍ ଚ୍ୟାନେଲକେ ଆପଣମାନକେ ମୁଇଁ ସ୍ୱାଗତ କରୁଛେଁ। ଆଉ ଏଖେନ୍ ହେଇଗଲାନ ସକାଲ, ଆଉ ଚାଲୁନ୍ ଦେଖମା ମାହି କାଣା କରୁଛେ। ମାହିର ଏଖେନ୍ ସମର ହୋଲିଡେରେ ବହୁତ ସାରା ହୋମୱାର୍କ ଦେଇଛନ୍, ତ ସେ ଏଖେନ୍ ପଢ଼ି ବସିଛେ ଦେଖୁନ୍। ଆଉ ଏଖେନ୍ ଇଟା ଦେଖିପାରିଥିବେ ଭିଡିଓର ଆରମ୍ଭରେ ମୁଇଁ ଦୁଇଟା କେତେ ରୁଟି ଆମର୍ ଉପରେ ମୁଇଁ ଛୋଟ ଛୋଟ ଖଣ୍ଡ କରିକିନା ପକେଇ ଦେଇଥିଲି। ଆଉ ସବୁଦିନ ଏନ୍ତା ମୋର୍ ବାପା ଘରେ ଏନ୍ତା ଦେସନ୍ ଆଉ କୁଆ ମାନେ ଆସିକିରି ଖାଏସନ୍, କିନ୍ତୁ ମୁଇଁ ଭିଡିଓଟା ଯେନ୍ତା ସୁଟିଂ କରବି କହୁଛେଁ, କୁଆ ମାନେ ମତେ ଡରିକିରି ଉଡ଼ିକିରି ପଲେଇ ଗଲେ। ଆଉ ଇଟା ମୁଇଁ ଲୁକିକିରି କାଉ ମାନକେ ଭିଡିଓ ଉଠାବାର୍ ଲାଗି ଚେଷ୍ଟା କରୁଛେଁ, କିନ୍ତୁ ସେମାନେ ଆଉ ନାଇଁ ଆସଲେ, ପଛେ କେତେବେଲେ ଆସିକିରି ଖାଇଥିବେ, ମୁଇଁ ଆଉ ନି ଦେଖି। ଆଉ ଏଖେନ୍ ଦେଖୁନ୍, ଇଟା ମୁନ୍ ଫେର୍ ଶୁଇକିରି ଉଠିଗଲାନ, ନିଦ କିନ୍ତୁ ନୁହେଁ ଭାଙ୍ଗେ, ହାଇ ମାରୁଛେ। ତାରପରେ ଇଟା ମୁଇଁ ଗାଧି ଗୁଧା କରି ସାରିକିନା ଇଟା ମୁଗ୍ ଟିକେ ଗରମ କରିଦଉଛେଁ, ମୁଗ୍ ଟିକେ ଭାଜି ଦଉଛେଁ। ଆଉ ଇଟା ମୁଇଁ କାଣା ବନାବି ବତେଇ ଦଉଛେଁ। ଇଟା ଆଜି ଏକାଦଶୀ ଏ, ତ ମୁଇଁ ଉପାସ ରହେସିଁ। ଆଉ ଇଟା ମୁଗ୍ ସିଝା ବନାବି, ହେଥିର୍ଲାଗି ମୁଗ୍‌କେ ଟିକେ ଭାଜିକରି ଏଖେନ୍ ବତରେଇ ଦେବି। ତାରପରେ ଇଟା ନାସ୍ତାରେ ମୁଇଁ ବନେଇଥିଲି ସିମେଇ ଆଉ ପରଠା। ଆଉ ମୁଇଁ ତ ହେନ୍ତା ଉପାସ ନି ରହି ପାରବାର୍, ଛୋଟ ଛୁଆ ଆଉ ଆମର୍ ଘରେ ଫିର୍ ସମସ୍ତେ ମନା କରସନ୍। ଆଉ ଏକାଦଶୀ କହେଲେ ଇଟା ମୋର୍ ଏନ୍ତା ହେବାର୍ ପରେ ଏନ୍ତା ମାନେ ମତେ କହେବାର୍ ଲାଗି ଫିର୍ ସବୁବେଲେ ଭଲ୍ ନି ଲାଗେ। ତାର୍ ବାପା ଗଲା ପରେ ଆମର୍ ଏକାଦଶୀ ଉପାସ ରହେସନ୍, ସବୁ ମାସେ ଦୁଇଟା ପଡ଼୍ସି, ହେଥିର୍ଲାଗି ମତେ ଉପାସ କରବାର୍ ଲାଗି ପଡ଼୍ସି। ଆଉ ମୁଇଁ ଆଜିର୍ ଦିନେ ମାନେ ଭାତ ଭୁତି ନି ଖାଏଁ, ଏନ୍ତା ପରଠା ସିମେଇ ଖାଏସିଁ। ଆଉ ଏକ୍ଚୁଆଲି ଇଟା ଉପାସ ରହେବାର୍ କଥା, କିନ୍ତୁ ଛୋଟ ଛୁଆ ଲାଗି ମୁଇଁ ଉପାସ ନି ରହେଁ, ପରଠା ସିମେଇ ଏନ୍ତା ବନେଇକରି ଖାଇଦେସିଁ। ଆଉ ଏଖେନ୍ ଦେଖୁନ୍, ଇଟା ମୁନ୍ ଖେଲୁଛେ, ଆଉ ମୁଇଁ ଏଖେନ୍ ଇଟା ଅଟା ଚିଟକୁଥିଲି। ଆଉ ସିମେଇ ଇଆଡ଼େ ହେଇଗଲାନ। ତାପରେ ଅଟା ଇଟା ମୁଇଁ ଚିଟକି କରି ସାରିଦେଲି। ଆଉ ଇଟା ମୁଇଁ ସିମେଇ ଆଉ ପରଠା ଇଟା ମୁଇଁ ସକାଳେ ବନଉଛେଁ। ଆଉ ତାର୍ ବାପାର ଫଟୋ ତ ଇନେ ନିନ, ମୁଇଁ ଟିକେ ଏନ୍ତା ତାଙ୍କର୍ ଫଟୋରେ ପୂଜା କରସିଁ, ତାରପରେ ମୋର୍ ଆଜିର୍ ଖାନାଟା ମୁଇଁ ଖାଏସିଁ। ତାଙ୍କର୍ ଫଟୋ ନିନ, କିନ୍ତୁ ମୋର୍ ସାଙ୍ଗେ ତାଙ୍କର୍ ପାସପୋର୍ଟ ଫଟୋ ମୁଇଁ ରଖିଥିସି, ସେଟାକେ ଆଜି ପୂଜା କରିଦେଲି। ଆଉ ମୋର୍ ସକାଳର୍ ନାସ୍ତାଟା ଇଟା ମୁଇଁ ଆରମ୍ଭ କରଲି। ଆଉ ଇଆଡ଼େ ଦେଖୁନ୍, ଦୁହି ଛୁଆ ଖେଲୁଛନ୍। ମାହି ଟିକେ ପାଠ ପୁଠି ପଢ଼ି ସାରଲା, ନାସ୍ତା କାଣା ଖାଏଲା, ଆଉ ଇଟା ମୁନ୍‌କେ ଟିକେ ଧରି ଦେଇଛେ ମୋର୍ ଖାଏଲା ଟାଇମ୍‌ରେ। ତାରପରେ ଇଟା ମୁଗ୍ ସିଝା ମୁଇଁ ବନଉଛେଁ। ଇଟା ଦିନର୍ 12 ବାଜିଗଲାନ। ଖାନା ବନାବାର୍ ସାଙ୍ଗେ ମୁଗ୍ ସିଝା ଆଉ ଲଞ୍ଚରେ ମୁଇଁ ଇଟା ଖାଇଥିଲି ପରଠା, ଝୁନଗା ଭଜା ଆଉ ଡାଲି ମା କରିଥିଲେ ଆଉ ମୁଗ୍ ସିଝା। ଆଉ ସେମାନେ ଭାତ କରିଥିଲେ, ବାପା, ମା, ମାହି, ମୁନ୍ ସଭେ ଭାତ ଖାଏଲେ। ଏଇଟା ମୋର୍ ଲଞ୍ଚ ଥାଲି ଏ। ଆଉ ଏଖେନ୍ ଇଟା ହେଇଗଲାନ ଇଭିନିଂ। ଇଭିନିଂରେ ମାହି କେନ୍ତା ଖେଲଉଛେ ମୁନ୍‌କେ ଦେଖୁନ୍। ଇଭିନିଂ କହେଲେ ଇଟା ହେଇଯାଇଛେ ରାତିର୍ 9 ବଜିଗଲାନ। ଆଉ ମାହି ମତେ କହୁଛେ, "ମା, ଆଜି ମୁଇଁ ପଖାଲ୍ ଖାଏବି ରାତିରେ" କହିକି। ଆଉ ସେ ଫରମାଇଶ କରଲା, "ଚିଟକା ଚୁଟକି ଟିକେ ବନେଇ ଦିଅ, ପଖାଲ୍ ସାଙ୍ଗେ ଖାଏବି" କହି। ତ ମୁଇଁ ଇଟା ଭେଣ୍ଡି, ଟମାଟର ଆଉ ବାଇଗନ୍ ମୁଇଁ ଇଟା ସେକି ଦେଇଛେଁ, ସେ ଏଖେନ୍ ପଖାଲ୍ ସାଙ୍ଗେ ସେଟା ଚିଟକି କରି ଖାଏବା। ମୁଇଁ ତାର୍ ପଖାଲ୍ ପୁଖଲି ସବୁ ରେଡି କରି ଦଉଛେଁ ବେଲେ ମୁନ୍‌କେ ଟିକେ ଇଟା ସେ ଖେଲେଇ ଦଉଛେ। କିନ୍ତୁ ସେ ତାର୍ ଚୁଟିକେ କେନ୍ତା ଘିଚି ଦଉଛେ, ପୁରା ନଖ ବଜେଇ ଦଉଛେ କହିକିରି ଇଟା ମତେ ଚିଲ୍ଲଉଛେ। ଆଉ ଏଖେନ୍ ଇଟା ମାହି ପଖାଲ୍ ଖାଉଛେ ଦେଖୁନ୍। ପଖାଲ୍‌ରେ ଇଟା ମିକ୍ସଚର୍ ଦେଇ ଦେଇଛେ ଆଉ ଇଟା ଚିଟକା ବନେଇଛେ। କଣ ଚାଲିଛେ ଏଇଟା ମ୍ୟାଡ଼ାମ? ପଖାଲ୍ ଆଉ ବାଇଗଣ, ଟମାଟର, ଭେଣ୍ଡି ଚିଟକା। ମୋର ଫେଭରେଟ୍। ନେକ୍ସଟ ଇଟା ଦେଖମା, ମୁନ୍ ଖେଲୁଛେ। ଇଟା 9:30 ବାଜିଗଲାନ ରାତିର୍। ଆଉ ଇନେ ଆମେ ବସିକରି ଟିକେ ଟିଭି ଟୁଭା ଦେଖୁଥିଲୁ, ସେ ଖେଲୁଥିଲା। ଏଖେନ୍ ଇଟା ମୁଇଁ ରନ୍ଧା ଘରକେ ଆସିଛେଁ, ମୁନ୍ ଲାଗି ତାର୍ ଖାନା ରେଡି କରୁଥିଲି। ଆଉ ସେ ଫିର୍ ମୋର୍ ପଛ୍ ପଛ୍ ଆସିକରି ରନ୍ଧା ଘରକେ ଚଢ଼ିଗଲାନ ଉପରକେ। ଆମର୍ ଟିକେ ଇନା ପାଉଁଛ ଟାଇପର ଅଛେ, କିନ୍ତୁ ସେ ଚଢ଼ି ଯାଉଛେ ଏବେ ଧୀରେ ଧୀରେ। ଆଉ ରନ୍ଧା ଘରେ ଇଟା ତାର୍ ଖେଲ ଦେଖମା, ସେ କାଣା କାଣା ଖେଲୁଛେ। ଆଉ ଏଖେନ୍ ଇଟା ରାତିର ମୁନ୍ ଲାଗି ଖାନା ରେଡି କରୁଛେଁ। ଫାଲେ ରୁଟିକେ ଛୋଟ୍ ଛୋଟ୍ କରି ଖଣ୍ ଖଣ୍ କରି ଇଟା ଗୁଟେ ଗିନାରେ ଦେଇ ଦେଇଛେଁ। ଆଉ ଇଟା ଗାଈ ଗୁରସ୍ ଆମେ ଆନସୁଁ, ଏଥି ଦିଆଯାଉଛେ ସେଟା ଗରମ ଟିକେ ଉଷୁମ କରିକିନା ଗୁରସ୍‌କେ। ରୁଟିଟା ଭଲ୍ ବତରି ଯିବା କହିକିରି ଟିକେ ମିଶେଇ ମୁଶା ଦେମା ଆଉ 15 ମିନିଟ୍ କେତେ ଛାଡ଼ିଦେମା। ଆଉ 15 ମିନିଟ୍ କେତେ ଗଲା ପରେ କିନି ଇଟା ବଢ଼ିଆ ବତରି ଯାଇଥିସି। ଆଉ ଏଖେନ୍ ଦେଖୁନ୍, ଇଟା ମୁଇଁ ବାହାରକେ ଆସ୍ଲି ଆଉ ତାକେ କହୁଛେଁ ଆ କହିକି, କିନ୍ତୁ ସେ ଛୁଆମାନେ ଫିର୍ ଜାନସନ୍ କି ମୁଇଁ ଏନ୍ତା ଯିବି ହେଲେ ପଡ଼ିଯିବି କହିକିରି ସେ କେନ୍ତା ଡରି ଯାଉଛେ। ଆଉ ଲାଷ୍ଟ ଏଇଟା କାନ୍ଦଲା ବେଲେ ମୁଇଁ ତାକେ ଧରି ପକଉଛେଁ। ଆଛ? ନାଇଁ ପାରବାର୍? ହଉ, ଆଛ, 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 ଆଛ। ଆଉ ଏଖେନ୍ ଇଟା ସେ ତାର୍ ଖାନା ଖାଏବା ରାତିର୍। ଦେଖୁନ୍, କେନ୍ତେ ସୁନ୍ଦର ସେ ଖାଇ ଦଉଛେ ରୁଟି ଆଉ ଗୁରସ୍ ବତରେଇକିରି। ଏନ୍ତା ହାତେ ଟିକେ ଭଲ୍ କରି ଚିଟକିକି ମୁଇଁ ଏନ୍ତା ଖୁଆସିଁ ଡେଲି, ଆଉ ସେ ବଢ଼ିଆ କରି ଖାଏସି। ଆଉ ଇଆଡ଼େ ମାହି ତାର୍ ଏଣ୍ଟରଟେନମେଣ୍ଟ କରୁଛେ, ଡ୍ୟାନ୍ସ କରୁଛେ ବେଲେ ସେ ହସି ହସିକିରି ସବୁ ରୁଟି ଫିନିଶ୍ କରିଦେଲାନ। ନେ, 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 ମାମ୍। ଆଉ ଏଖେନ୍ ଇଟା ତାର୍ ଖାନା ଖତମ୍ ହେଇଗଲା। ଆଉ ସେ ଏଖେନ୍ ବୁତଲକେ ନିଜେ ଧରିକିରି ପାଏନ୍ ପିଇବାର୍ ଲାଗି ଚେଷ୍ଟା କରୁଛେ। ଦେଖୁନ୍, ଯେତ୍କି ଖାଇବାର୍ କଥା ସେ ଖାଇଦେସି, ବାକି ଦେଖିପାରୁଥିବେ ଇନେ ମୁଇଁ ଗିନା ଗୁଟେରେ ରଖିଛେଁ, ଏତ୍କି ନ ଖାଲି ସେ ଛାଡ଼ିଦେଲା ଆଉ ନାଇଁ ଖାଏଁ କହେଲା। ତ ଯେତ୍କି ଖାଏଲା ଠିକ୍ ହିଁ ଖାଏଲା। ଫାଲେ ରୁଟି ତ ବତରେଇଥିଲି, କେତେ ଆଉ ଖାଏବା ଏତ୍କି ଛୁଆଟା। ଆଉ ଆଜି ଭିଡିଓଟା ଇନେ ରଖମା, ଫିର୍ ଆଉ ଗୁଟେ ଭିଡିଓରେ ଭେଟ୍ ହେମା। ଆଉ କେନ୍ତା ଲାଗଲା ଭିଡିଓଟା ଜରୁର ବତାବେ। ଧନ୍ୟବାଦ।